ନମସ୍କାର ଦର୍ଶକ ବନ୍ଧୁ, ମୁଇଁ ହେଲି ଧାର୍ମିକ ନାଗ ଆଉ ଆପଣମାନଙ୍କୁ ଆମର ଟେକ୍ ସମ୍ବଲପୁରୀ ୟୁଟ୍ୟୁବ୍ ଚ୍ୟାନେଲରେ ସ୍ୱାଗତ କରୁଛେଁ। ଆଜି ଟପିକ୍ ରଖିଛୁଁ ଆମେ, ୟୁଟ୍ୟୁବ୍ ଲିଙ୍କକେ, ଭିଡ଼ିଓ ଲିଙ୍କକେ ଆମେ ଫେସବୁକ୍ରେ ଡାଇରେକ୍ଟ ପ୍ଲେ କେନ୍ତା କରିହେବା, ସେ ବିଷୟରେ ଆମେ ଟପିକ୍ ରଖିଛୁଁ। ତ ଟପିକ୍ର ଭିତରକେ ଯିବା ଆଗରୁ ମୁଇଁ ଆପଣମାନଙ୍କୁ ରିକ୍ୱେଷ୍ଟ କରୁଛେଁ, ଆପଣମାନେ ଯଦି ଆମର ଟେକ୍ ସମ୍ବଲପୁରୀ ୟୁଟ୍ୟୁବ୍ ଚ୍ୟାନେଲ୍କେ ଯଦି ସବସ୍କ୍ରାଇବ୍ ନାଇଁ କରବାରେ, ପ୍ଲିଜ୍ ସବସ୍କ୍ରାଇବ୍ କରିଦିଅନ୍ ଆର୍ ବେଲ୍ ଘଣ୍ଟି ବଜାବାଟେ ବିଲକୁଲ ନାଇଁ ଭୁଲନ୍। ତ ଆମେ ସବସେ ପହଲା ତ ଗୁଗଲ୍ କ୍ରୋମ୍ ଖୁଲମା, ଗୁଗଲ୍ କ୍ରୋମ୍ ଖୁଲି ପକାମା ଡେସ୍କଟପ୍ ଥି। ତ ଆମେ ଯଦି କମ୍ପ୍ୟୁଟରରେ ଯଦି କର୍ମା ବେଲେ ବେଶୀ ଇଜି ଏ, କିନ୍ତୁ ମୋବାଇଲରେ କରବାଟା ସବସେ ବେହତର ରହେବା। କାଁ ଲାଗତି ମୋବାଇଲରେ ଟିକେ ହାର୍ଡ଼ ଲାଗ୍ସି, କଠିନ ଲାଗ୍ସି। ତ ନର୍ମାଲି ଆମେ ଯେକୌଣସି ଯଦି ଗୋଟେ ଭିଡ଼ିଓକେ ନେମା, ଭାବି ନନ୍ ଏବେ ଆମର୍ କୋରେ ଫୁଲ୍ କେରିକି କେରି ରୁକୁ ଦାଦାର ଗୀତ ଅଛେ, ଇ ଭିଡ଼ିଓକେ ଯଦି ଆମେ ପୋଷ୍ଟ କରବାକେ ଚାହୁଁଛୁଁ, ହେଲା, ତ ପ୍ଲେ କରିଦେମା ଏଟାକେ। ସବସେ ପହଲା ତ ପ୍ଲେ କରିଦେମା। ଆରେ ବୋଧେ, ଆରେ ସରି, ଡାଟା ମୁଇଁ ଅନ୍ ନାଇଁ କରିଥି, ତ ହେଥିର୍ ଲାଗି ଟିକେ ପ୍ରୋବ୍ଲେମ୍ ହେଇଗଲା। ଚାଲ, କିଛି କଥା ନାଇଁ, ସେ ଡାଟା ଅନ୍ କରିଦେଲି। ହଁ, ଏ ରୁକୁ ଦାଦାର ଭିଡ଼ିଓ ପ୍ଲେ ହେଇଗଲା। ୟୁଟ୍ୟୁବରେ ଯେନ୍ତା ପ୍ଲେ ହଉଛେ, ହେନ୍ତା ପ୍ଲେ ହେବାର୍ କଥା। ତ ଦେଖନ୍, ଇନ ଗୋଟେ ଜିନିଷ୍ ଦେଖନ୍, ମୁଇଁ ଆପଣଙ୍କୁ ହାଇଲାଇଟ୍ କରି କରି ଦେଖଉଛେ। ଏଡ୍ ଟୁ ଅଛେ, ସେୟାର ଅଛେ ଆର୍ ମୋର୍ ଅଛେ। ତ ଆପଣମାନେ ସେୟାରରେ କ୍ଲିକ୍ କରବେ। ସେୟାରରେ କ୍ଲିକ୍ କଲା ପରେ ଦେଖନ୍, ତିନିଟା ଅପସନ୍ ଫିର୍ ଖୁଲିଛେ, ସେୟାର, ଏମ୍ବେଡ୍, ହଁ, ଆର୍ ଇମେଲ୍ ଖୁଲିଛେ। ତ ଇ ଲିଙ୍କ୍ ଯେନ୍ଟା ଆଇଛେ, ଇଟାକେ ଯଦି କପି କରିକି ଆମେ ଫେସବୁକ୍ରେ ପୋଷ୍ଟ କରିଦେସୁଁ, ତ ସେତେବେଲେ କାଣା ହେସି କି ସେଟା ୟୁଟ୍ୟୁବ୍କେ ଅଟୋମେଟିକଲି ଘିଚି ଆନସି, ଫେସବୁକ୍ରେ ଡାଇରେକ୍ଟ ନାଇଁ ଚାଲେ। ତ ଇ ଲିଙ୍କ୍କେ ଆମେ କପି କୁପା କିଛି କରବାର୍ ନାଇଁ ନା, ଆମକେ ଏମ୍ବେଡ୍ କରବାର୍ ଅଛେ। ଏମ୍ବେଡ୍କେ ଯିମା। ଏମ୍ବେଡ୍ ଯାଇକରି ଦେଖ, ଇନେ ଏମ୍ବେଡ୍ କଲେ ବେଲେ ଇଟା କାଁଟା HTML file ହିସାବେ ଇଟା ଗୁଟେ ତାର୍ କୋଡ଼ିଂ ସେ ସେଟ୍ କରିଦଉଛେ, କେତେ ହାଇଟ୍ ୱିଡ୍ଥ କେତେ କାଁଟା ରହେବା। ଇଟା ଆପଣମାନେ ଯଦି ନିଜର୍ ହିସାବେ ଯଦି ତାର୍ ପିକ୍ଚର୍କେ ବଡ଼୍ ୟା ଛୋଟ୍ କରବାର୍ ଅଛେ ବେଲେ ଆପଣମାନେ କରିପାରବେ, କିନ୍ତୁ ଇ ଲିଙ୍କ୍କେ ଆମକେ ନିଶ୍ଚୟ କପି କରବାର୍ ରହେସି, ହେଲା। ତ ନର୍ମାଲି ଇନ ଟିକେ ଦବେଇ କରି ମୋବାଇଲର ଟା ସିଲେକ୍ଟ ଅଲ୍ କରିଦେସି, କାଁ ଲାଗତି ଗୁଟେ ଆଦେ ବି ଛାଡ଼ି ନାଇଁ ହେବାର୍ କଥା। ସିଲେକ୍ଟ ଅଲ୍ କଲା ପରେ କପି କରିଦେସି। ହଁ, କପି ହେଇଗଲା। କପି ହେଇଗଲା ପରେ ଆମକେ ନର୍ମାଲି କିଛି କରବାର୍ ନା, ଫେସବୁକ୍ ଆପ୍କେ ଯିବାର୍ ଅଛେ, ହେଲା, ଫେସବୁକ୍ ଆପ୍କେ ଯିବାର୍ ଅଛେ। ତ ମୋର୍ ଫେସବୁକ୍ ଆପ୍ ଅଛେ। ଆପଣମାନେ କମ୍ପ୍ୟୁଟରରେ ଯେକୌଣସି ବ୍ରାଉଜର୍ ୟୁଜ୍ କରି କରି ବି କରବାକେ ଚାହିଁବେ ବେଲେ କରିପାରବେ, ମୋବାଇଲରେ ବି କରବାକେ ଚାହିଁବେ ବେଲେ କରିପାରବେ, କିନ୍ତୁ ମୁଇଁ ଫେସବୁକ୍ ଆପ୍ରେ ଡାଇରେକ୍ଟ କରିଦଉଛେଁ। ତ ଦେଖନ୍, ଏଥିନ୍ ହ୍ୱାଟ୍ସ ଅନ୍ your mind ଯେନ୍ଟା ଅଛେ ପୋଷ୍ଟ, ଆମେ ନର୍ମାଲି ଯେନ୍ତା ପୋଷ୍ଟ କରସୁଁ, ସେ ପୋଷ୍ଟରେ କ୍ଲିକ୍ କର୍ମା। ପୋଷ୍ଟରେ କ୍ଲିକ୍ କଲା ପରେ ଇନ ଦବେଇ କରି ରଖଲେ ବେଲେ ପେଷ୍ଟ ଅପସନ୍ ଆଉଛେ, ତ ପେଷ୍ଟ କରିଦେମା। ତ ଇଟା ଅଟୋମେଟିକାଲି ସେ ଶୋ କରିଦଉଛେ, ଦେଖୁଛନ୍, ଇଟା ଅଟୋମେଟିକାଲି ଶୋ କରିଦଉଛେ। ତ ଇ କୋଡ଼୍ ମାନେ ଇ ସବୁ ଦିଶୁଥିଲେ ବେଲେ ଲୋକକେ ଟିକେ ମଜା ନି ଆସେ। ତ ତେଣୁକରି ଇଟା ଯେହେତୁ ଇଟା ଶୋ କରିଦେଲା ନା ଫେସବୁକ୍, ତ ଇ ଜିନିଷ୍କେ କାଟିଦେଲେ ବି ଚଲବା, ହେଲା। ତାପରେ ଇଟାକେ ସେୟାର କରିଦେମା। ସେୟାର କରିଦେଲା ପରେ ଆପଣମାନେ ଦେଖନ୍ ଯେ ପୋଷ୍ଟଟା ହେଇଯାଇଛେ, କୁରେ ଫୁଲ୍ କେରି କେରି ରୁକୁ ଦାଦାଟା, ଯେନ୍ଟାକି ରିସେଣ୍ଟଲି ମାର୍କେଟରେ ବଢ଼ିଆ ଚାଲିଛେ। ତ ଇଟା କ୍ଲିକ୍ କଲେ ବେଲେ ଦେଖ, ଇଟା ଲିଙ୍କ୍ ହଉଛେ ଯେ ଆପଣମାନେ ନାଇଁ ଭାବନ୍ ଯେ ଇଟା ୟୁଟ୍ୟୁବ୍କେ ଯାଉଛେ ବୋଲିକରି। ଇଟା ଡାଇରେକ୍ଟ ନିଷ୍କନ ଫେସବୁକ୍ରେ ଏକା ପ୍ଲେ ହେବା, ଇଟା ଫେସବୁକ୍ରେ ପ୍ଲେ ହେବା। ଫେସବୁକ୍ରେ ଡାଇରେକ୍ଟ ପ୍ଲେ କରିଦେଇଛେ, ହେଲା, ଫେସବୁକ୍ରେ ପ୍ଲେ ହେଇଗଲା। ତାପରେ ଇନ ବ୍ୟାକ୍ କରିଦେଲେ ବେଲେ ବ୍ୟାକ୍ ହେଇଗଲା, ହେଲା। ଇଟାକେ ନର୍ମାଲି ଗୁଟେ କ୍ଲିକ୍ କରବେ, ଇଟା ବିଲକୁଲ ତାର୍ ମାନେ ୟୁଟ୍ୟୁବ୍କେ ନାଇଁ ଯିବା, ବାସ୍ ଫେସବୁକ୍ରେ ଏକା ପ୍ଲେ ହଉଛି। ତ ପ୍ଲିଜ୍ ଦର୍ଶକ ବନ୍ଧୁ, ଆପଣମାନଙ୍କୁ ଯଦି ଆମର ଭିଡ଼ିଓ ଯଦି ଭଲ୍ ଲାଗଲା ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରନ୍, ଲାଇକ୍ କରନ୍ ଆର୍ ସେୟାର କରନ୍ ଆର୍ ବେଲ୍ ଘଣ୍ଟି ବଜାବାଟା ବିଲକୁଲ ନାଇଁ ଭୁଲନ୍। Thank you, ଧନ୍ୟବାଦ।